ଭାଇମାନେ, କିଛି ଏନ୍ତା ପ୍ରକାରର ଗଣେଶ ଭଗବାନଙ୍କର ଷ୍ଟାଟସ୍ କେନ୍ତା କରି ଏଡିଟିଂ କରବେ, ତ ମୋର ଭିଡିଓକେ ଲାଷ୍ଟ ତକ ଦେଖିଲେ ତମେ ବି ନିଜର ମୋବାଇଲ ଏନ୍ତା ଟାଇପର ଷ୍ଟାଟସ୍କେ ଏଡିଟିଂ କରିପାରବେ। ତ ଚାଲ, ଭିଡିଓକେ ଷ୍ଟାର୍ଟ କର୍ମା। ଫାର୍ଷ୍ଟ ମୋର ଟେଲିଗ୍ରାମ ଚ୍ୟାନେଲ ଲିଙ୍କ ଡିସ୍କ୍ରିପସନ୍ ଅଛେ, ସେନକେ ପଲେଇ ଯିବେ, ଦୁଇଟା ଭିଡିଓ ଦେଖବା ମିଲବା, ତ ଦୁଇଟା ଭିଡିଓକେ ଡାଉନଲୋଡ୍ କରିନେବେ। ତାରପରେ ସିମ୍ପଲି VPN connect କରି କରି CapCut ଆପ୍ଲିକେସନକେ ଓପନ୍ କରିନେବେ। ଆପ୍ଲିକେସନ ଓପନ୍ ହେଇସାରଲା ପରେ ନ୍ୟୁ ପ୍ରୋଜେକ୍ଟ ଉପରେ କ୍ଲିକ୍ କରିଦେବେ। ନ୍ୟୁ ପ୍ରୋଜେକ୍ଟ ଉପରେ କ୍ଲିକ୍ କରି ସାରଲା ପରେ ଯେନ୍ ଲିରିକ୍ସ ଭିଡିଓ ଥିବା ସେଟା ଫାର୍ଷ୍ଟ ଇମ୍ପୋର୍ଟ କରି, ଲିରିକ୍ସ ଭିଡିଓ ଇମ୍ପୋର୍ଟ ହେଇସାରଲା ପରେ ଅଡିଓ ଅପସନ୍ ଉପରେ କ୍ଲିକ୍ କରିବେ, ତାରପରେ ସାଉଣ୍ଡ ଅପସନ୍ କ୍ଲିକ୍ କରିଦେବେ। ତାରପରେ ଇଣ୍ଟରଫେସ୍ ହେବା, ତ ଫାଇଲର ଯେନ୍ ଆର୍ ଗୋଟେ ଅପସନ୍ ଅଛେ ଟିକଟକର ସାଇଡ୍ ନେ, ସେନେ କ୍ଲିକ୍ କରିଦେବେ। କ୍ଲିକ୍ କରିସାରଲା ପରେ ଏକ୍ସଟ୍ରାକ୍ଟ ସାଉଣ୍ଡ ଫ୍ରମ୍ ଭିଡିଓ ଯେନ୍ ଲେଖିଛେ, ସେନେ କ୍ଲିକ୍ କରବେ ଆଣ୍ଡ ଯେନ୍ ଭିଡିଓ ଥିଲା ସେଟାକେ ଇମ୍ପୋର୍ଟ କରି କରି ଅଡିଓ ନେ କନଭର୍ଟ କରିଦେବେ। କନଭର୍ଟ କରି ସାରଲା ପରେ ଫାର୍ଷ୍ଟ ନେକା ସେ ଅଡିଓ ଦେଖବା ମିଲବା, ତ ପ୍ଲସ୍ ବାଲା ଆଇକନ୍ ନେ କ୍ଲିକ୍ କରିଦେବେ ଆର୍ ଅଡିଓକେ ଇନ ଇମ୍ପୋର୍ଟ କରିଦେବେ। ଅଡିଓକେ ଇମ୍ପୋର୍ଟ କରି ସାରଲା ପରେ ଅଡିଓ ଉପରେ ଏଗେନ୍ କ୍ଲିକ୍ କରିଦେବେ। କ୍ଲିକ୍ କରି ସାରଲା ପରେ ସାଇଡ୍ ନେ ଟିକେ ସ୍କ୍ରଲ୍ କରବେ ଆଣ୍ଡ ବିଟ୍ ମାର୍କ ଉପରେ କ୍ଲିକ୍ କରିଦେବେ। ବିଟ୍ ମାର୍କ ଉପରେ କ୍ଲିକ୍ କରି ସାରଲା ପରେ ସାଇଡ୍ ନେ ଟିକେ ସ୍କ୍ରଲ୍ କରବେ ମ୍ୟୁଜିକ୍‌କେ, ଆର୍ ଯେନ୍ ଲିରିକ୍ସ ଏଣ୍ଡ ହେବା ସେ ତକ୍ ପଲେଇ ଯିବେ। ସେ ତକ୍ ପଲେଇ ଯିବେ ଆର୍ ଭଲସେ ମ୍ୟୁଜିକ୍‌କେ ଶୁନି କରି ଇନ ବିଟ୍ ମାର୍କକେ ଏଡ୍ କରିଦେବେ। ଏନ୍ତା ପ୍ରକାର ନେ ବିଟ୍ ମାର୍କ ଇନ ଏଡ୍ କରିଦେବେ। ଏଡ୍ କରି ସାରଲା ରାଇଟ୍ ଅପସନ୍ ନେ କ୍ଲିକ୍, ବିଟ୍ ମାର୍କ ଏଡ୍ କରି ସାରଲା ସାଇଡ୍ ନେ ଟିକେ ସ୍କ୍ରଲ୍ କରବେ। ସାଇଡ୍ ନେ ଟିକେ ସ୍କ୍ରଲ୍ କଲା ପରେ ଯେତେ ବି ଗଣେଶ ଫଟୋ ଥିବା ସବକେ ଇନ ଇମ୍ପୋର୍ଟ କରିଦେବେ। ଆର୍ ଗଣେଶ ଫଟୋ କେନ୍ତା କରି ଡାଉନଲୋଡ୍ କରବେ, ତ ଭିଡିଓକେ ଲାଷ୍ଟ ତକ୍ ଦେଖନ୍, ତ ଆପଣମାନକେ ମୁଇଁ ବି କହିଦେବି, ସେନୁ ଡାଉନଲୋଡ୍ କରିନେବେ। ସବୁ ଫଟୋକେ ଇମ୍ପୋର୍ଟ କରି ସାରଲା ପରେ ବିଟ୍ ମାର୍କ ଯେତେ ଥିବା ସେତ୍କି ତ କ୍ଲିପ୍ ଡ୍ୟୁରେସନ୍ ରଖବେ। ତ ଇନ ଫାର୍ଷ୍ଟ ବିଟ୍ ମାର୍କ ଇ ଫଟୋ ଅଛେ, ସେ ଫଟୋ କ୍ଲିକ୍ କରବି, ତାପରେ କ୍ଲିପ୍ ଡ୍ୟୁରେସନ୍‌କେ ଏତ୍କି ତକ୍ ଘିଚିଦେବି ପଛକେ। ତାପରେ ଆର୍ ଗୋଟେ ଫଟୋ କ୍ଲିକ୍ କରବି, ତାପରେ କ୍ଲିକ୍ କଲା ପରେ ଯେତେ ବିଟ୍ ମାର୍କ ଥିବା ସେତ୍କି ତକ୍ ଇ ଫଟୋକେ ବି କିଛି ଏନ୍ତା ଡ୍ୟୁରେସନ୍‌କେ କମେଇଦେବି। ତାପରେ ଯେନ୍ ଗୋଟେ କ୍ଲିପ୍ ଥିବା ସେନ ବି କ୍ଲିକ୍ କରବି। କ୍ଲିକ୍ କଲା ପରେ ଆର୍ ଗୋଟେ ଯେନ୍ ଡଟ୍ ଅଛେ ସେ ତକ୍ ନେଇଯିବି। ସେ ତକ୍ ପଲେଇ ଗଲା ପରେ ଆପଣମାନଙ୍କର ଯେନ୍ ଫଟୋ ଥିବା ସେଟାକେ କିଛି ଏନ୍ତା ଟାଇପର ଘିଚି କରି ସେ ଡଟ୍ ତକ୍ ନେଇଯିବେ। ତ ଏନ୍ତା କରି କରି ଯେତେ ଫଟୋ ଥିବା ସବକେ ଇନ ଏନ୍ତା ଟାଇପର ମେସ୍ କଟ୍ କରିଦେବେ। ପ୍ରକାର ନେ ଯେତେ ବିଟ୍ ମାର୍କ ଥିବା ସେତ୍କି ହିସାବେ ଇ ଫଟୋକେ ଇନ ଏଡ୍ କରିଦେବେ। ଏଡ୍ କରି ସାରଲା ପରେ କିଛି ଏନ୍ତା ଟାଇପର ଇଣ୍ଟରଫେସ୍ ହେବା। ତ ଫାର୍ଷ୍ଟ ଯେନ୍ ଲେୟର ଥିବା ସେନ କ୍ଲିକ୍ କରବେ, ଫାର୍ଷ୍ଟ ଫଟୋ ନେ କ୍ଲିକ୍ କଲା ପରେ ଇନ ସାଇଡ୍ ନେ ଗୋଟେ ଅପସନ୍ ଦେଖବା ମିଲବା ଷ୍ଟାଇଲ୍, ତ ସେନେ କ୍ଲିକ୍ କରବେ। କ୍ଲିକ୍ କଲା ପରେ ସାଇଡ୍ ନେ ସ୍କ୍ରଲ୍ କଲା ପରେ ଦେଖବା ମିଲବା 3D zoom pro, ତ ସେନେ କ୍ଲିକ୍ କରି କରି ଟିକେ ଟାଇମ୍ ଇନ ଜେନେରେଟ୍ ହେବା, ତ ଟିକେ ଇନ ୱେଟ୍ କରିନେବେ। ଜେନେରେଟ୍ ହେଇସାରଲା ରାଇଟ୍ ଅପସନ୍ ନେ କ୍ଲିକ୍ କରିଦେବେ। ତ ଦେଖବେ କି ଇନ ଯେନ୍ କ୍ଲିପ୍ ଡ୍ୟୁରେସନ୍ ଥିବା ଟିକେ ବଢ଼ି ଯାଇଛେ। ସେଥିଲାଗି କିଛି ଏନ୍ତା ଟାଇପର ବିଟ୍ ମାର୍କ ତକ୍ ପଲେଇ ଯିବେ। ତାପରେ ଯେନ୍ କ୍ଲିପ୍ ଡ୍ୟୁରେସନ୍ ଥିବା, ସେଟା କିଛି ଏନ୍ତା ଟାଇପର ପଛକେ ଟିକେ ଘିଚି କରି କ୍ଲିପ୍ ଡ୍ୟୁରେସନ୍ କମେଇ ଦେବେ। ତାପରେ ସେକେଣ୍ଡ ଫଟୋ ଯେନ୍ ଥିବା ସେନ କ୍ଲିକ୍ କରିଦେବେ। କ୍ଲିକ୍ କରିସାରଲା ପରେ ଆନିମେସନ୍‌କେ ପଲେଇ ଯିବେ। ପଲେଇ ଗଲେ କିଛି ଏନ୍ତା ଟାଇପର ଇଣ୍ଟରଫେସ୍ ହେବା। ସାଇଡ୍ ନେ ଗୋଟେ ଅପସନ୍ ଅଛେ କମ୍ବୋ, ସେନେ କ୍ଲିକ୍ କରିଦେବେ। କ୍ଲିକ୍ କରିସାରଲା ପରେ କିଛି ଏନ୍ତା ଟାଇପର ଇଣ୍ଟରଫେସ୍, ତ ଫାର୍ଷ୍ଟ ନେ ଯେନ୍ ଅଛେ ପପିଂ କ୍ୟାଣ୍ଡି, ତ ସେନେ କ୍ଲିକ୍ କରବେ। କ୍ଲିକ୍ କରି କରି ରାଇଟ୍ ଅପସନ୍ ନେ କ୍ଲିକ୍ କରିଦେବେ। ଆନିମେସନ୍ ଦେଇ ସାରଲା ପରେ ନେକ୍ସଟ ଫଟୋ ପଲେଇ ଯିବେ, ସେନେ କ୍ଲିକ୍ କରିଦେବେ। କ୍ଲିକ୍ କରିସାରଲା ପରେ ଆନିମେସନ୍ ଏଗେନ୍ କ୍ଲିକ୍ କରିଦେବେ। ତାପରେ କମ୍ବୋକେ ପଲେଇ ଯିବେ। କମ୍ବୋକେ ପଲେଇ ଗଲା ସାଇଡ୍ ନେ ଟିକେ ସ୍କ୍ରଲ୍ କରବେ। ଏଣ୍ଡ ଆର୍ ଗୋଟେ ଅପସନ୍ ଦେଖବା ମିଲବା, ତ ସେନକେ ପଲେଇ ଯିବେ। ସାଇଡ୍ ନେ ଟିକେ ସ୍କ୍ରଲ୍ କଲା ପରେ ଇନ ଗୋଟେ ଅପସନ୍ ଦେଖବା ମିଲବା ଜୁମ୍ ୱାନ୍, ତ ସେନେ କ୍ଲିକ୍ କରିଦେବେ। ଜୁମ୍ ୱାନ୍ ନେ କ୍ଲିକ୍ କଲା ପରେ ଆର୍ ଗୋଟେ ସେକେଣ୍ଡ ଲେୟରକେ ପଲେଇ ଯିବେ। ତାପରେ ସେନେ ବି କ୍ଲିକ୍ କରବେ, ଦେନ୍ ଆନିମେସନ୍‌କେ ପଲେଇ କରି ଏଗେନ୍ କମ୍ବୋକେ ପଲେଇ ଯିବେ। ଏଗେନ୍ କମ୍ବୋକେ ପଲେଇ ଗଲା ପରେ ଇନ ଆର୍ ଥରେ ଯେନ୍ ଜୁମ୍ ୱାନ୍ ଥିବା ସେନେ କ୍ଲିକ୍ କରି ଇନ ବି ଏଡ୍ କରିଦେବେ। ଗୋଟେ ଫଟୋ ପଲେଇ ଯିବେ, ସେନେ କ୍ଲିକ୍ କରିଦେବେ। ତାପରେ ଷ୍ଟାଇଲ୍ ଅପସନ୍‌କେ ଯିବେ। ଷ୍ଟାଇଲ୍ ଅପସନ୍‌କେ ଗଲା ପରେ ଇନ ଏଗେନ୍ 3D zoom pro ଯେନ୍ ଲେଖିଥିବା ସେନେ କ୍ଲିକ୍ କରି ଇନ ଟିକେ ଟାଇମ୍ ଜେନେରେଟ୍ ହେବା, ତ ଟିକେ ଇନ ୱେଟ୍ କରିନେବେ। ସେନେ କ୍ଲିକ୍ କରିଦେବେ, ତ ଦେଖିପାରୁଥିବେ ଇନ ଡ୍ୟୁରେସନ୍ ବଢ଼ି ଯାଇଛେ। ସେଥିଲାଗି କିଛି ଏନ୍ତା ଯେନ୍ ୟେଲୋ ଡଟ୍ ଅଛେ ସେ ତକ୍ ପଲେଇ ଆସବେ। ପଲେଇ ଆସିଲା ପରେ କ୍ଲିପ୍ ଉପରେ କ୍ଲିକ୍ କରି କରି କିଛି ଏନ୍ତା ଟାଇପର ମାଇନସ୍ କରିଦେବେ। ତାରପରେ ଆର୍ ଥରେ ଲାଷ୍ଟ ଲେୟର ନେ କ୍ଲିକ୍ କରି କରି ଏଗେନ୍ ଷ୍ଟାଇଲ୍‌କେ ପଲେଇ ଯାଇକରି 3D zoom ପ୍ରୋକେ ଏକା ଇନ ଇମ୍ପୋର୍ଟ କରିଦେବେ। ଦେଖିବା ସେତ୍କି ମ୍ୟୁଜିକ୍ ଥିବା ସେତ୍କି ତ କିଛି ଏନ୍ତା ଟାଇପର ଏଟା ଘିଚି ଦେବେ। ମ୍ୟୁଜିକ୍ ହିସାବେ ଏଟାକେ ସେଟ୍ କରିଦେବେ। ଆନିମେସନ୍ ଲଗେଇ ସାରିଲା ପରେ ଫାର୍ଷ୍ଟ ଫଟୋକେ ପଲେଇ ଆସବେ। ଫାର୍ଷ୍ଟ ଫଟୋକେ ପଲେଇ ଆସିଲା ପରେ ଇଫେକ୍ଟ ଉପରେ କ୍ଲିକ୍ କରିଦେବେ। କ୍ଲିକ୍ କରିସାରିଲା ପରେ ଭିଡିଓ ଇଫେକ୍ଟ କ୍ଲିକ୍ କରିଦେବେ। ଭିଡିଓ ଇଫେକ୍ଟ କ୍ଲିକ୍ କରିସାରିଲା ପରେ ନାଇଟ୍ କ୍ଲବ୍‌ର ଗୋଟେ ଅପସନ୍ ଦେଖବା ମିଲବା, ତ ଟିକେ ୱେଟ୍ କରିନେବେ। ତ ନେଟୱାର୍କ ଯେନ୍ତା ଥିବା ସେନ୍ତା ହିସାବେ ଏଟା ପ୍ରୋସେସିଂ ହେସି, ସେଥିଲାଗି କିଛି ଟିକେ ବି ୱେଟ୍ କରି ସାରିଲା ସବୁ ଇଫେକ୍ଟ ଇନ ଶୋ ହେଇଯିବା। ତାପରେ ନାଇଟ୍ କ୍ଲବ୍‌ର ଗୋଟେ ଅପସନ୍ ଅଛେ ସାଇଡ୍ ନେ, ସେନେ କ୍ଲିକ୍ କରିଦେବେ। ଯେତେ ବି ଇଫେକ୍ଟ ଥିବା ଇନ ଶୋ ହେଇଯିବା। ତାପରେ ତଲକେ ଟିକେ ସ୍କ୍ରଲ୍ କରବେ, ଏନେ ଇଫେକ୍ଟ ଗୋଟେ ଦେଖବା ମିଲବା ସ୍ପ୍ଲିଟ୍ ଫିଗର, ତ ସେନେ କ୍ଲିକ୍ କରିଦେବେ। ଆର୍ ରାଇଟ୍ ଅପସନ୍ ନେ କ୍ଲିକ୍ କରିଦେବେ। ରାଇଟ୍ ଅପସନ୍ ନେ କ୍ଲିକ୍ କରିସାରିଲା ପରେ ଫାର୍ଷ୍ଟ ଫଟୋ ଯେତ୍କି ଥିବା ସେତ୍କି ତକ୍ ଇଫେକ୍ଟକେ ଲଗେଇଦେବେ। ଇଫେକ୍ଟକେ ଲଗେଇ ସାରିଲା ପରେ ଇଫେକ୍ଟ ଉପରେ କ୍ଲିକ୍ କରବେ। କ୍ଲିକ୍ କରିସାରିଲା ପରେ କପି ଅପସନ୍ ଦେଖବା ମିଲବା, ସେନେ କ୍ଲିକ୍ କରି କପି କରିନେବେ। କପି କରି ସାରିଲା ପରେ ଯେନ୍ କପି ଇଫେକ୍ଟ ଥିବା ସେଟାକେ ପ୍ରେସ୍ କରିଦେବେ। ପ୍ରେସ୍ କରି କରି ଲାଷ୍ଟର ଯେନ୍ ସେକେଣ୍ଡ ଫଟୋ ଥିବା ସେ ତକ୍ ପଲେଇ ଆସବେ। ପଲେଇ ଆସିଲା ପରେ କିଛି ଏନ୍ତା ଟାଇପର ହେବା। ଏଣ୍ଡ ମ୍ୟୁଜିକ୍‌କେ ଶୁନି କରି କିଛି ଏନ୍ତା ଟାଇପର ଏତ୍କି ତକ୍ ଆନବେ। ଏଣ୍ଡ ଏଗେନ୍ କିଛି ଏନ୍ତା ଟାଇପର 8 ସେକେଣ୍ଡ ତକ୍ ନେଇଯିବେ ଏଣ୍ଡ ଭିଡିଓ ଇଫେକ୍ଟ କିଛି ଏନ୍ତା ଟାଇପର ଲଗେଇଦେବେ। ଏତ୍କି ଲଗେଇ ଦେଇ ସାରିଲା ପରେ ଏଗେନ୍ ଭିଡିଓ ଇଫେକ୍ଟକେ ପଲେଇ ଯିବେ। ଏଗେନ୍ ଭିଡିଓ ଇଫେକ୍ଟକେ ପଲେଇ ଗଲା ପରେ କିଛି ଏନ୍ତା ଟାଇପର ଇଣ୍ଟରଫେସ୍ ହେବା, ତ ଇଥର ରେଟ୍ରୋକେ ପଲେଇ ଯିବେ। ଟିକେ ଟାଇମ୍ ୱେଟ୍ କରି ସାରିଲା ରେଟ୍ରୋର ସବୁ ଇଫେକ୍ଟ ଶୋ ହେଇଯିବା। ତାରପରେ ତଲକେ ଟିକେ ସ୍କ୍ରଲ୍ କରବେ ଏଣ୍ଡ ଯେନ୍ନେ ବି ଲିକ୍ ଟୁ ଥିବା ସେନେ କ୍ଲିକ୍ କରି କରି ରାଇଟ୍ ଅପସନ୍ ନେ କ୍ଲିକ୍, ଇଫେକ୍ଟ ଉପରେ ଲଙ୍ଗ ପ୍ରେସ୍ କରି କରି ତଲକେ ଟିକେ ନେଇଯିବେ। ତାପରେ ଇଫେକ୍ଟ ଉପରେ କ୍ଲିକ୍ କରି କରି କିଛି ଏନ୍ତା ଟାଇପର ଯେତ୍କି ଡ୍ୟୁରେସନ୍ ଥିବା, କ୍ଲିପ୍ ଡ୍ୟୁରେସନ୍, ସେତ୍କି ତକ୍ ଇଫେକ୍ଟକେ ଲଗେଇ ମ୍ୟୁଟ୍ ଅପସନ୍ ନେ କ୍ଲିକ୍ କରି କରି ମ୍ୟୁଟ୍ କରିଦେବେ। ତାରପରେ କିଛି ଏନ୍ତା ଟାଇପର ଭିଡିଓ ବନି କରି ରେଡି ଯିବା। ତାପରେ ଆଡଜଷ୍ଟମେଣ୍ଟକେ ସିମ୍ପଲି ପଲେଇ ଯିବେ। ଆଡଜଷ୍ଟମେଣ୍ଟକେ ଗଲା ପରେ କିଛି କିଛି ଏନ୍ତା ଟାଇପ୍‌ର ହେବା। ତ ଇନ ସାର୍ପନେସ୍ ଯେନ୍ଟା ଥିବା ସେନ୍କେ ପଲେଇ ଯିବେ। ଏଣ୍ଡ କିଛି ଏନ୍ତା ଟାଇପ୍‌ର 50 ତକ୍ ରଖିଦେବେ। ତାପରେ ଯେନ୍ ସାଚୁରେସନ୍ ଥିବା ସେଟାକେ ବି ଟିକେ ବଢ଼େଇ ଦେବେ। ତାପରେ କଣ୍ଟ୍ରାଷ୍ଟକେ ବି ଟିକେ ଇନ ବଢ଼େଇ ଦେବେ। ତାପରେ ରାଇଟ୍ ଅପସନ୍‌ରେ କ୍ଲିକ୍ କରିଦେବେ। ଆଡଜଷ୍ଟମେଣ୍ଟ ଯେନ୍ ଥିବା ସେଟାକେ ଲାଷ୍ଟ ଦେଇ ସାରିଲା ପରେ କିଛି ଏନ୍ତା ଟାଇପ୍‌ର ହେବା। ତାପରେ ଯେନ୍ ଏଇଟା ଦେଖି ପାରୁଥିବ, ଯେନ୍ ଟ୍ରାଞ୍ଜିସନ୍ ଅଛି ସେନେ କ୍ଲିକ୍ କରିଦେବେ। କ୍ଲିକ୍ କରି ସାରିଲା ପରେ ଫାର୍ଷ୍ଟ ଟ୍ରାଞ୍ଜିସନ୍ ଯେନ୍ଟା ଥିବା ସେଟାକେ ଇନ ଲଗେଇଦେବେ। ଟ୍ରାଞ୍ଜିସନ୍ ଦେଖି ପାରୁଥିବ, ବ୍ଲର୍ ଜୁମ୍ ଯେନ୍ଟା ଅଛି ସେନେ ଲଗେଇ କରି ରାଇଟ୍ ଅପସନ୍‌ରେ କ୍ଲିକ୍ କରିଦେବେ। ଏତିକି କରିସାରିଲା ପରେ ଭିଡ଼ିଓ କମ୍ପ୍ଲିଟ୍ ହେଇଯିବା। ତାପରେ ଏକ୍ସପୋର୍ଟ ବାଲା ଆଇକନ୍‌ରେ କ୍ଲିକ୍ କରି କରି 1080p 30 frame rate and recommend ରଖିକରି ଇନ ଏରୋ ଆଇକନ୍‌ରେ କ୍ଲିକ୍ କରି କରି ଭିଡ଼ିଓକେ ଇନ ଏକ୍ସପୋର୍ଟ କରିଦେବେ। ତ ଆଜି ଲାଗି ଏତ୍କି। ତ ମିଲବା ନେକ୍ସଟ ଭିଡ଼ିଓ, ସେତ୍କି ବେଲେ ତ ବାଏ।